ଆଜକା କୁକୁରା ମରା ହେଇଛେ ଏଟା। ଆଜକା କୁକୁରା ଶିକାର ରନ୍ଧା ଯିବା। ମୋର୍ ନନ୍ଦ ଜେଠ ଶାଶୁ ମାନକେ କୁନିଆ କରାଯିବା। ଦେଶୀ କୁକୁଡ଼ାର ଝୋଲ ଖୁଆଯିବା ଆଜି। କୁକୁରାକେ ନିଆଁଥି ଝୁରା ହଉଛେ, ନିଆଁ ତ ଇନ ବୋଲେ ଗ୍ୟାସ୍ ଚୁହ୍ଲାଥି ଝୁରା ହଉଛେ। ଜଲ୍ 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 ରେ ନିଆଁ, ପୁଡ଼େ ଖାଇବି କୁକୁରା ଚିଆଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଇଟା ହଉଛେ ସକାଲର ଟାଇମ୍। ରନ୍ଧା ବଢ଼ା କରି ସାରିଲୁ ଅଧା ତିହାଁ। ଏଟା ମୋର୍ ଜେଠ ଶାଶୁ ମୋର୍ ସାଙ୍ଗେ ଗପେ ସପେ ମାରୁଛେ। ଜେଠ ଶାଶୁ ବଡ଼ଟା, ହେଟା ମୋର୍ ନନ୍ଦ। ନମସ୍କାର କରିଦେବ, ନମସ୍କାର କରିଦେବ। ଆଉ ସେଦି ତାର ବାପା କୁକୁରା କାଟୁଛନ୍ ଯା। କୁନିଆ କରମୁ ଆଜକା। ଆଜକା ପଲାମୁ କହୁଛନ୍ ମୋର୍ ଜେଠ ଶାଶୁ, ବୋଲେ ତାକୁ କୁନିଆ କରମୁ। ଆଉ ମୋର୍ ନନ୍ଦ ପରେ କାଲକା ଯିବେ। ରହିଯ ଗୋ, ଗଜଲକ୍ଷ୍ମୀ ପୂଜା ଦେଖବ ଯିବ କହୁଛନ୍। ନାଇଁ, ମୁଇଁ ବଏଲ୍ ଦେଖି ଯିବି କହୁଛନ୍ ମୋର୍ ଜେଠ ଶାଶୁ ଘରକେ। କୁମଟି ମୁଣ୍ଡା ଯିବେ ବଏଲ୍ ଯାତ୍ରା ଦେଖି। ବଏଲ୍ ସରଲାନ ଯେ ଲକ୍ଷ୍ମୀ ପୂଜା। ଲକ୍ଷ୍ମୀ ପୂଜା ହେବା କାଁ? ଓହୋ। ଲକ୍ଷ୍ମୀ ପୂଜା ଅର୍କେଷ୍ଟ୍ରା ହେବା। ଲକ୍ଷ୍ମୀ ପୂଜା ଅର୍କେଷ୍ଟ୍ରା ହେବା। ଓହୋ। କୁମଟି ମୁଣ୍ଡାନେ ହେଟା ଦେଖି ଯିବେ ଆମର୍ ବହେନ୍ ଗୁରା। ସିଆଡ଼େ କୁନୁଆ ଦଶହରା ବୁଲି ବୁଲା କରି ନାନୀ ବହେନଙ୍କର ଭେଟ୍ ଘାଟ ହେବେ। ଆମର୍ ବେହେରା ମାରେ ବି ଗଜଲକ୍ଷ୍ମୀ ପୂଜା ହେସି, ବଢ଼ିଆ ହେସି ନେ ଭି। ଚାହା ପୁଛନ୍, ତପଲା ଚାହା। ଆଉ ନି ବୁଲେ ଫି। ଏ କହୁଥିବା। ତପଲା ଚାହା। ଏଖେନ୍ ଶିକାର ତୁରନ୍ତ ତେଲ୍ ଗରମ, କଢ଼େଇଟା ଗରମ ହେଲା, ତେଲ୍ ରୁକୁଛେଁ। ଇଟା ପିଆଜଟା ଲାଲ୍ ହେଇଗଲା, ଲାଲ୍ ହେଇଗଲା ବେଲେ ଏଖେନ୍ ମୁଇଁ ମସଲାକେ ଦେଇ ଦେଇଛେଁ, ଆଉ ମସ୍ତ ପୁରା ଘାଣ୍ଟି ଦଉଛେଁ। ମସଲାଥି ହଲ୍ଦି, ନୁନ୍, ମର୍ଚି ଗୁଣା, ମୋର୍ ମିଟ୍ ମସଲା ଗୁଣା, ଇ ସବୁ ଦେଇ ଦଉଛେଁ ଭଲସେ, ଆଉ କଷି ଦଉଛେଁ ପୁରା ମସ୍ତ କରି କଷକଷାନୁ ପୁରା। ଯେତେବେଲେ ମସଲାନୁ ପୁରା ତେଲ୍ ବାହାରି ଯିସି, ହେତେବେଲେ ମୁଇଁ ପୁରା ମାଂସକେ ଝମ୍ପେଇ ଦେସି, ଆଉ ମସ୍ତ ପୁରା କଷି ଦେସି, ଆଉ ମସ୍ତ କଷି କୁଷା କରି ରାନ୍ଧସି। ତ ଇ ଯେତେବେଲେ ଦେଶୀ କୁକୁଡ଼ାର ମାଂସ ରାନ୍ଧସୁଁ, ସେତେବେଲେ ସବୁବେଲେ ମତେ ଗୁଟେ କଥା ୟାଦ୍ ପଡ଼୍ସି। ଆମେ ସାନ୍ ସାନ୍ ଥିସୁଁ ବେଲେ, ଯେତେବେଲେ ଟୁବ୍ରୁ ଟାବ୍ରୁ ଥିସୁଁ ବେଲେ, ହେତେବେଲେ ମୋର୍ ମା ଦେଶୀ କୁକୁଡ଼ା ରାନ୍ଧସି ବେଲେ ତା ଚୁହ୍ଲାଥି ବସିଥିସୁଁ ଆମେ, ଆଉ ମୋର୍ ମା ରାନ୍ଧୁଥିସି। ବେଲେ ଦେଶୀ କୁକୁଡ଼ାର ଗୋଡ଼ଟା ଥିସି ନି କେଁ, ତାକେ ସଫା କରିକିରି ମୋର୍ ମା ପୁଡ଼େଇ ଦେସି ଚୁହ୍ଲାଥି, ଆଉ ଧରେଇ ଦେସି ବେଲେ ଆମେ ପୁରା ମୂଷା ଛୁଆ ଲେଖେ କେତ୍ରି କେତ୍ରି ଖାଉଥିସୁଁ। ସେ ଗୋଡ଼ଟା ବି ହେତେଲେ ପୁରୁନ୍ ଥିଲା, ଆଉ ମସ୍ତ ଲାଗୁଥିଲା। ସାର୍ସି, ଆଉ ସମସ୍ତଙ୍କର୍ ଲାଗି ଯେନ୍ ଭାଗ୍ କରୁଥିସି ବେଲେ ମୁଇଁ ଯାଇକରି ଡୁଙ୍ଗି ଡୁଙ୍ଗି କରି ଦେଖୁଥିସି, ଆଉ କହେସି, "ଏ ମା, ମତେ ଶିକାରଟା ଦେବୁ, ଆଉ ଝୋଲ୍ଟା ଗୁର୍ଦୁ ଦେବୁ" ବୋଲି କହୁଥିସି, ଆଉ ରୁଙ୍ଗି ରୁଙ୍ଗି କରି ମାଗୁଥିସି ମୁଇଁ। ଏତ୍କି ଲଲ୍ହେନ୍ ଥିଲି ଯେ ମୁଇଁ ମୋର୍ ମା'ର୍ ଭାଗର୍ ବି ଝୋଲ୍ଟା ବି ନେଇଯିସି ଆଉ ଖାଇଦେସି। ତ ମୁଇଁ ହେ ଟାଇମ୍ ଥି, ମାନେ ଦାଏଲ୍ ତୁନ୍ ଥି ମୁଇଁ ଭାତ୍ ନି ଖାଉଥିଲି। ତ ଯେତେବେଲେ କୁକୁରା ଶିକାର୍ ରାନ୍ଧମୁ, କୁକୁରା ଝୋଲ୍ ଥି ହିଁ ମୁଇଁ ସାନି ସାନି ଖାଏସି। ଆଉ ଏଖେନ୍ ବି ମୁଇଁ ଦାଏଲ୍ ତୁନ୍ ଥି ମୁଇଁ ଖାଏନି, ହେଇ ଝୋଲ୍ ଥି ଯେବେ ବି ମାଂସ ରାନ୍ଧୁ, ଯାହା ମାଂସ ବି ରାନ୍ଧୁ, ତ ମାଂସ ହଉ କି ମାଛ୍ ହଉ, ମୁଇଁ ହେଇ ଝୋଲ୍ ଥିନ ମୁଇଁ ସାନି ସାନି ଖାଏସି। ଏଖେନ୍ ବି ମୋର୍ ସେ ଅଭ୍ୟାସ୍ଟା ଅଛେ ନ। ତ ଦେଖୁନ୍, କଥା ଲାଗି ଲାଗି କୁକୁରା ଶିକାର୍ ରେଡ଼ି ହେଇଗଲା। ତ ମୋର୍ ରେଡ଼ି ହେଲା କୁକୁରା ଶିକାର୍ ତୁନ୍, ଦେଖୁନ୍ ସୁନ୍ଦର୍ ଦିଶୁଛେ। ଇଟା ସୁଜିକେ ଘାଣ୍ଟିଛେଁ ପିଠା ବନାବାର୍ ଲାଗି। ମୋର୍ ଦେଢ଼ ଶାଶ୍ ନେଇକି ଯିବେ ପିଠା। ସୁଜି ପିଠା ବନାମୁ। ଇଟା ପିଠା ବନା ଚାଲିଛେ, ପିଠା ଗଢ଼ା ହଉଛେ ଇଟା। ଗଢ଼ା ହଉଛି ପୁରା ଫେଣ୍ଟାଷ୍ଟିକ୍। ତ ଦେଖୁନ୍, ସିଆଡ଼େ ମୋର୍ ନନ୍ଦ ଦେଢ଼ ଶାଶ୍ କରି ଦୁଇଟା ପିଠା ଗଢ଼ୁଛନ୍, ତ ମୁଇଁ ଇଆଡ଼େ ଛାନୁଛେଁ ପିଠା ମାନକେ। ସେମାନେ ସିଆଡ଼େ ବନଉଥିସନ୍, ମୁଇଁ ଇଆଡ଼େ ଛାନତେଲ୍ ଯାଉଥିସି। ତ ଏନ୍ତା କରି ମୁଇଁ ସମସ୍ତଙ୍କୁ ଆଜକା ଆମେ, ମାନେ ସମସ୍ତଙ୍କୁ କୁନିଆ କରସୁଁ, ଆଉ ପିଠା ପଣା ବି ବନେଇକିରି ତାକର୍ ଶ୍ୱଶୁର୍ ଘର୍ ମାନକେ ବି ପଠାସୁଁ। ଇଟା ଫିର୍ ଦେଖୁନ୍ ତ ମୋର୍ ଦେଢ଼ ଶାଶ୍ ଲମ୍ଲେ ତାକର୍ ଘରକେ ଯିବାର୍ ଲାଗି ବାହାରି ଗଲେ, ରେଡ଼ି ସେଡ଼ି ହେଇଗଲେ ଇଟା। ତ ଖାଇ ପିଇକିରି ସେମାନେ ରେଡ଼ି ସେଡ଼ି ହେଇକିରି ବାହାରି ଗଲେ ଇଟା। ଏଖେନ୍ ଟିକେ ଜୁହାର୍ ଝୁକାର୍ ହେଇଯିସୁଁ, ତାକୁ ଆମେ ଲମେଇ ଦେସୁଁ, ସେମାନେ ତାକର୍ ଶ୍ୱଶୁର୍ ଘରକେ ପଲେଇ ଯିସନ୍। ଭଲ ଅଛୁଁ। ଆସିଥିନୁ ଦଶହରାଥି, ଏଖେନ୍ ଭାଗୁଛୁଁ ଆମର୍ ଘର୍। କେତେ ଦିନ୍ ରହେମୁ? ଦଶହରା ସରଲା, ଏଖେନ୍ ଯିମୁ। ରହିଯ। ଏଇ ରହମୁ, ଆଇମୁ ଫେର୍। ଭିଡ଼ିଓ ମାନେ ପୁରା ଖୁବ୍ ଲେଟ୍ ଲେଟ୍ ଥି ଯାଉଛେ। କାଁ କରବେ କହୁଁ, ଭିଡ଼ିଓଟା ସହଜେ ବନେଇ ଦେଲେ ନି ହୁଏ, ଭିଡ଼ିଓ ଥି ବି କେତେ କାମ୍ ଅଛେ। ତ ଘରର୍ କାମ୍ ବି କରସିଁ, ବାହାରର୍ କାମ୍ ବି କରସିଁ, ତ ମୁଇଁ ଭିଡ଼ିଓକେ ସେଇ ଟାଇମ୍ ଥି ଛାଡ଼ି ପାରବାର୍ ନି। ହେଥିର୍ ଲାଗି ବୋରିଂ ବି ଲାଗୁଥିବା ଆପଣମାନଙ୍କୁ, ଭଲ୍ ନି ଲାଗୁଥିବା, ଦେଖିକେ ମନ୍ ବି ଲାଗୁନଥିବା ଯେ କାଁ କର, ଜବରଦସ୍ତି ଟିକେ ଦେଖି ପକାବେ ମୋର୍ ଭିଡ଼ିଓକେ। ଠିକ୍ ଟାଇମ୍କେ ଛାଡ଼ଲେ ଭିଡ଼ିଓ ଭଲ୍ ଲାଗ୍ସି, ଦେଖବାର୍କେ ବି ଇଣ୍ଟରେଷ୍ଟ ଲାଗ୍ସି। ଇଟା ଦେଖୁନ୍ ତ, ମୋର୍ ଭଞ୍ଜା ଛୁଆ ଆଉ ମୋର୍ ନନ୍ଦକେ ଟାଏ ଟାଏ କରୁଛନ୍, ବାହାରି ଗଲେ ସେନେ ଯିବାର୍କେ। ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରକେ ନି ଭୁଲବେ, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ। ଇନୁ ଇନେ ମୋର୍ ଭିଡ଼ିଓଟା ମୁଇଁ ଏଣ୍ଡ କଲି, ରହେଲି, ବାଏ, ଜୁହାର।